Welcome to my new vlog. ତ ଏଛେନି ମୁଇଁ ଏଞ୍ଜେଲକେ ବୁଲେଇଛେଁ, ଆପଣମାନେ ଦେଖିଥିବେ ଏଞ୍ଜେଲକେ। ହେଲା କେଁ, ଚାଲ୍। ଏଞ୍ଜେଲ ଯାଉଛେ ବୁଲି, ତାର୍ ସାଙ୍ଗେ ସାଙ୍ଗେ ରକି ଯାଉଛେ ବୁଲି। ଆଏ ବାଦଲିଆ ପାଖରେ। ବାଦଲିଆ ପାଖ କରି ଯାଏ, ଆମର୍ ଘରର୍ କାମ୍ ବି ଚାଲିଛେ। ଆଉ ଏଇଟା ବୁଲି ଆଇଛେଁ। ଚାଲ୍, ଚାଲ୍। ଚାଲ୍। ଏଞ୍ଜେଲ, ଚାଲ୍। ତ କାମ୍ ଏତେ ଉସରଲାନ। ତ ଏଛେନି ଆମର୍ ବଗିଚା ଯିବାର ପ୍ଲାନ୍ଟା କ୍ୟାନସେଲ୍ ହେଇଗଲା, କାଣା କି ଆମର୍ ବାବା ନାଇନ, ବାବା ଯାଇଛନ୍ ଗୋଲବଜାର। ତ ସାମାନ ଟିକେ ଆନବା ଗୋଲବଜାର। ତ 3-4 ଦିନ ସବୁ ଥରେ ଯିବାର ପଡ଼୍ସି ସାମାନ ଆନବାର୍। ତ ଆମର୍ ଘର୍ କାମଟା ଚାଲିଛେ, ତ ମୁଇଁ ଏଛେନି ଘରେ ଅଛେଁ। ବାବା ନାଇନ ବେଲେ ମୁଇଁ ଟିକେ ଅଛେଁ ଘରେ, କାମ୍ ଦରକାର ପଡ଼ବା ବେଲେ, ତ ହେଥିଲାଗି ଯାଇ ନାଇଁ ହେଲା। ତ ଆମେ ଏନେ ଇଭିନିଂ ରାଇଡ୍ ବାହାରିଛୁ ସାଇକେଲେ। ପଛାଡ଼େ ଯେନ୍ ବଇଥିଲା MC Stan ଲାଗି ଦିଶୁଥିଲା। ଏନି ଯାଉଛୁଁ ବୁଲି। ସକାଲେ ତ ବଗିଚା ଯିବାର ଥିଲା, ଆମର୍ ନାଇଁ ହେଲା ଯାଇ, କ୍ୟାନସେଲ୍ ହେଇଗଲା। ବେଲେ ଏନି ଯାଉଛୁଁ ଏବାଲ ବୁଲି। ଯିମା ବୁଲିକି ଟିକେ। ଇଟା କାରନାମା ଦେଖ ଟିକେ। ତ ଆଜି ଦୁକାନ ବନ୍ଦ ହେଇଯିବ ବେଲେ ଟିକେ ବୁଲି ବାହାରି ଆମେ ଦେଇ ପାରନୁ। ନା, ନା, କହିଦେଲି। ତ ଯାଉଁ। ଜଲଦି ଘରକେ ଯିମା। ତ ସେ ରାଇସ୍ ଫ୍ୟାକ୍ଟ୍ରି, ଯେନ୍ ଟିକେ ଟିକେ ଦୋବ ଦୋବ ଦିଶୁଛେ ଏଟା, ଏ ରାଇସ୍ ଫ୍ୟାକ୍ଟ୍ରି ଏଟା। ପୁରା ସୁନସାନ ଜାଗା ଲାଗଲା ଯେନ୍। ଦୁକାନ ବନ୍ଦ ଥିଲା ସେନେ। ହଁ। ଦୁକାନ ଖୋଲା ଥିଲା, ଆସି ନାଇଁ ହେବେ ନା। ଦୁକାନ ଖୁଲୁନ୍ ଖୁଲୁନ୍ ତ 5 ବାଜି ଯିବା। ପୁରା ଜଙ୍ଗଲ ଲଗେ ରୋଡ ଲାଗୁଛି। କେନ୍ କେନ୍ ପୂଜା ରହିଯାଉଛି, କଲା ସ୍ପିଡ୍ ଚଲା ନା, ପେଟଟା କମତା। ପୁରା। ତ ଇଟା ଆମର୍ କାର୍ ଏ, ଯେନ୍ଟା କି ବଢ଼ିଆ ଦିଶୁଛେ। ଫରାରୀ। ଫରାରୀ। ଆମେ ସାଇକେଲ ମାଡ଼ି ମାଡ଼ି ଶେଷାଦର ପଲାଇଲୁନ, କାହିଁ ଆମେ ଡୁମ୍ବି ତଲ ଯିବାର ଥିଲା, ଶେଷାଦର ପଲାଇଲୁନ। ତଲବେଲା ସରକାରୀ ଉଚ୍ଚ ବିଦ୍ୟାଳୟ ହାଇସ୍କୁଲ। ତ ଇନୁ ଆମର ବୋର୍ଡ ପଡ଼ବା, ଇ ହାଇସ୍କୁଲ ଆମର ବୋର୍ଡ ପଡ଼ବା। ତ ଟାଇମ୍ ତ ହେଇଗଲାନ ଫିଲହାଲ 4:50 ହେଇଗଲାନ, ଯାଉ ବାହାରୁ। ତବଲା ହାଇସ୍କୁଲ, ଯେନ୍ ଆମର ବୋର୍ଡ ପଡ଼ବା ଇଥର 10ଥର। ଆମର ସେ ରୁମଟା ବି ବନା ହଉଛେ। ଏନୁ ବାପା ଅଛନ୍, ଦେଖୁଛନ୍। ମୁଇଁ ବି ଗୋଟେ ଟିକେ ଜୁଗବାର ଯେନ କାମଟା ହେଇଯିବା ଜଲ୍ଦି। କରି ଯାଉଛୁ ଆମେ। ଏଟା ଶୀତ ମାସେ ହେଇଛୁ ବେଲେ ଆମକୁ ଫରକ୍ ନାଇଁ ପଡ଼ବାର୍। ଆଜି ଖରା ମାସେ ହେଇଛୁ ବେଲେ ପୁରା ହାଲତ ଖରାପ। ତ ଆମେ ଏଛେନି ଟିକେ ପାନି ପିଇବାର୍ ଅଟକିଥିଲୁ ଇନୁ। ପାନି ଟିକେ ପିଇନୁ, ଆଇଲୁ ନ ବେଲେ ଟିକେ ସାହିଲ ଟିକେ ଶୋଷ କଲା, ପାନି ଟିକେ ପିଇଲା। ତ ଏଛେନି ଯାଉଁ, ଯିମା ଘର୍, ଅନ୍ଧାର ହେଇଯିବା ଲାଗଲା ହଉଛି ତ। ଲେ ଅନ୍ଧାର ଆହୁରି ପୁଞ୍ଜି ଯିମା ଚେଷ୍ଟା କରମୁ। ତ ଯାଉଁ, ଯିମା। ତ ଆମେ ଶସ୍ତା ଟ୍ରାଫିକରେ ଫସି ଗଲୁ। ବସ୍ର ପଛାଡ଼େ। ହଁ, ଦିଲ୍ଲୀ ନ ବି ଯୋଉ ଟ୍ରାଫିକ ଅଛେ, ଟ୍ରାଫିକ ଛାଡ଼ଲା। ଆମେ ଯାଉଛୁ। ଧୂଆଁ ଯାଉଛେ। ତ ଆମେ ମାନେ ଟିକେ ଆଉ ଟିକେ ଯେ ପାର୍ ହେଇଯିମୁ, କ୍ୟାମେରା। ଆଉ 50-60 ମିଟର ଅଛି। ନା ଗୁଟେ ପୁରା। ତ ଯା, ପଲାମା ଜଲ୍ଦି, ଘର୍ ଯିମା। ତ ଏଇଟା ଠେମରା ହସ୍ପିଟାଲ, ଯେନ୍ଟା କି କାଣା ବନୁଛେ ଟିକେ, ଭିତରେ ହସ୍ପିଟାଲ ଅଛି, ଆଉ ସେଆଡ଼େ ପାର୍କ ବି ଅଛି। ତ ଠେମରା ହସ୍ପିଟାଲ ପାର୍ ନ ଜଲ୍ଦି ପଲାଇ ଯିମୁ ଘରକେ, ପହଞ୍ଚିଲୁ ନ ଏଇଟା ଆମେ। ତ ଏଖନି ଆମେ ଆମର୍ ଇଲାକା ପହଞ୍ଚି ଗଲୁନ, ସିନ୍ଦୁରପଁ ଘରକେ ତ ପଲେଇ ଆଇଲୁନ। ମୁଇଁ ଘରକେ ଆଇଲିନ, ଏତେ ତ କାମ ହେଇଗଲାନ। ଇଟା କାଁ ଦିଦି କଲେ ମାଇନା? ହଁ। ଇଆଡ଼େ ବି ଏତେ କାମ ହେଇଗଲାନ। ଠିକ୍। ତ ଏଛେନି ଆମେ ଯାଉଛୁଁ ଜେଠୁ ସାଙ୍ଗେ ଟିକେ ବାଗାନ, କାଣା କାମ ଟିକେ ଅଛି, କାଣା ନେଇକିରି ଆଇବାର ଅଛି ସାମାନ ଟେ, ତ ଯାଉଛୁଁ ସେନେ। ତ ଏଛେନି ମୁଇଁ ଜେଠୁ ସାଙ୍ଗେ ଆଇଲୁନ, ଦି ଜଣ। ମୁଇଁ କରୁଛି ଧରି। ମାନିମି ଯେ। କହବା ଯେ କହବା। ବାନ୍ଧି ସାରିଲେ କହବା। ଧର, ହେଟା ଧର, କହ, ଦେଖ। ତ ଏଛେନି ତାର୍ ଗୋଡ଼ଟା ବାଜି ଯାଇଥିଲା। ଗୋଡ଼ଟା ବାଜି ଯାଇଥିଲା ବେଲେ ଏଛେନି ଟିକେ ଭାଙ୍ଗି ଯାଇଥିଲା, ହଳଦୀ ଟିକେ ବ୍ୟାଣ୍ଡେଜ୍ କରାହେଇଛେ ଏଇଟା। ଏଛେନି ଆମେ ବ୍ୟାଡମିଣ୍ଟନ ଖେଲିଥିଲୁ, ବ୍ୟାଡମିଣ୍ଟନ ଖେଲି ପୁରା ହେଲୁନ। ଭିଡ଼ିଓ ଏଡିଟିଂ ବି କରବାର ଅଛି ନି। 10, 10:30 ବାଜିଲାନ। ତ ଯଦି ଆଜିର ବ୍ଲଗ୍ ଆପଣଙ୍କୁ ପସନ୍ଦ ଲାଗିଥିବା, ଲାଇକ୍ କରିଦେବେ, ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ। ଜଲ୍ଦି ଭେଟ ଗୋଟେ ନୂଆ ବ୍ଲଗ୍ରେ। Thanks for watching, bye.